ଜୁହାର, ଜୟ କୋଶଲ। ନିବେଶ ପାଣିଗ୍ରାହୀକେ ଆଜି ଟିଟିଲାଗଡ଼ ଜେଲ୍କେ ଫରୱାର୍ଡ କରିକରି ଜେଲ୍ ଭିତରେ ଅଛନ୍ ଆଜି ନିବେଶ ପାଣିଗ୍ରାହୀ। ନିବେଶ ପାଣିଗ୍ରାହୀ କିଏ? ଯିଏ କି ସତ୍କେ ନେଇକରି ଲଢ଼ିକରି ଆଜି ଫସିଛେ। କାର୍ ଲାଗି ଫସଲା? କିଏ ତାହାକେ ଫସାଲା? ଆରେ ଯେନ୍ ଯେନ୍ ମାନେ ନିବେଶ ପାଣିଗ୍ରାହୀ ଋଣ ଲାଗିଛ, ସେମାନଙ୍କର ସୁଝବାର୍ ଟାଇମ୍ ଆସିଯାଇଛେ। ତମର୍ ଲାଗି ସେ ଲଢ଼ିଛେ, ତମକୁ ନ୍ୟାୟ ଦେଇଛେ, ଆର୍ ଆଜି ନିଜେ ଜେଲ୍ ନ ଅଛେ। ଦେଖ ତ, ଆଉ ତମେ ଯେ ଆରାମସେ ଶୁଇଛ। ତମର୍ ଦେହେ ଯଦି ପ୍ରକୃତରେ କୋଶଳାଞ୍ଚଳର ରକତ ଅଛେ, ନାଇଁ ଶୁଅ ଆର୍, ଚେତି କରି ଆସ। ଆସ, ଆମେ ନିବେଶ ପାଣିଗ୍ରାହୀକେ ନ୍ୟାୟ ଦେମା। ଆରେ ତମର୍ ଦୁଃଖକେ ସେ ଭିଡିଓ ମାଧ୍ୟମ ଥି ଛାଡ଼ିଛେ, ସେ ଜିନିଷ୍ ଥି ଫସିଛେ ଆଜିର୍ ବୁଫରା। ଆର୍ ତମେ ଆଜି ଶୁଇ ପଡୁଛ। ଟାଇମ୍ ଆସିଗଲା, ଟାଇମ୍ ଆସିଗଲା, ଆର୍ ନାଇଁ ଶୁଅନ, ଆଉ ନାଇଁ କଧରନ। ଯାର୍ ବି ଯେନ୍ ଯେନ୍ କାମ୍ ଧାମ୍ ଅଛେ, ଦିନେ ଟାଇମ୍ ଦଉଁ, ଆର୍ ନିବେଶ ପାଣିକେ ନ୍ୟାୟ ଦଉଁ। ଆମେ ବି ଚାଷୀ, ଇହାଦେ ବି ଆମର ପହ୍ଲା ରୁଆ ଚାଲିଛେ, ହେଲେ ମୁଇଁ ହକ୍ ସେ ଲଢ଼ମି ତାର୍ ସାଙ୍ଗେ। ଦିନେ ମୋର୍ ରୁଆ ପାଲକେ ବନ୍ଦ ହେଇଯିବା, ଦିନେ ପାଲକେ ନାଇଁ ଖାନ୍ ମୋର୍ କୁଟୁମ୍, ହେଲେ ନିବେଶ ପାଣିଗ୍ରାହୀ 365 ଦିନ ମୋର୍ ଲାଗି ଯେନ୍ଟା କରିଛେ, ତାର୍ ଲାଗି ଖାଲି ମୁଇଁ ଦିନେ ଟାଇମ୍ ଦଉଛେଁ। ଦିନେ ତମେ ମାନେ ବି ଦିନେ ଟାଇମ୍ ଦିଅ। ତାକେ ଫସା ହେଇଛେ ତମର୍ ମାନଙ୍କର୍ ଲାଗି, ତମର୍ ଗାଁର୍ ଭିଡିଓ ବନେଇକରି, ତମର୍ ମାନଙ୍କର୍ ନ୍ୟାୟ ପାଇବାର୍ ଲାଗି ତମର୍ ସାଙ୍ଗେ ଲଢ଼ିଥିଲା। ଆର୍ ଆଜି ଆମେ ମାନେ ତାହାକେ ଏକଲା ଛାଡ଼ି ନଉଛୁଁ। ଦେଖ୍ ରେ ଦୁନିଆ, ଦେଖ୍। ଆର୍ ତ ବେଶୀ ମୁଇଁ କିଛି ନାଇଁ କହେ। ଯଦି ନିବେଶ ପାଣିଗ୍ରାହୀ ଋଣ ଲାଗିଛୁ ବେଲେ ଆମର୍ ସୁଝବାର୍ ଟାଇମ୍ ଆସିଯାଇଛେ। ସମସ୍ତେ ବାହାରୁନ୍। ଜୁହାର, ଜୟ ମା, ଜୟ କୋଶଲ।